ମାଗମି, ମୋର୍ ଲାଗି ନେଇ କି ଛୁଆକର୍ ଲାଗି ନେଇ କି ତୁମର ମାନକର୍ ଲାଗି ନେଇ। କାହାର ଲାଗି? ଇ ସାଉଣ୍ଡ ଯେନ୍ ବସିଛନ୍, ତାକର୍ ଲାଗି ତାଲି ଟିକେ ଦିଅ। କାଁ ହେଲା ଯେ ବୋଇଲେ, ହଁ, କେଡ଼େ ବଢ଼ିଆ ବସିଛନ୍, ଚଲଉଛନ୍, ଆମର୍ କଥା ଶୁନି ପାରୁଛ। ଯଦି ସୁଇଚ ଦେଇକରି ହେଆଡ଼କେ ଏକ କରି ପଲାଲେ, କରୁଥିମୁ କିଛି ନାଇଁ ଶୁଭେ ତମକୁ। ବୋଇଲେ ତାକର୍ ଲାଗି ତାଲିଟେ ମାଗଲି, ଏକ ଲାଗୁଛେ କେ? ନା ଲାଗବାର ପରେ ସେ ରହି ନେଇଛ। ଚଲବା, ବୋଇଲେ ତାକର୍ ଲାଗି ତାଲି ଦେଲା, ଇ ଜାନିଛନ୍ ମାଇକ୍ ସେଟା କେନ୍ତା ସେ ରିଲ୍ ଚାବୁଥିଲାଟା। ବୋଇଲେ ଇ ସମୟକେ ସୋର କର, ହେତକି ବେଲକେ କ୍ୟାସେଟ, ତାର ଆଘନୁ କାଣା ଥିଲା? ରେଡିଓ, ରେଡିଓ ଜମାନା ଥିଲା। ସୋର କର, ଯେ ରେଡିଓ କାଣା ହୁଏ, ବନେ ବନେ ଘର ଲୋକ, ଗନ୍ତିଆ ଘର, ଜମିଦାର ଘର ହେଲେ ଯେ, ବନେ ମହାଜନ ପରଜାଟେ ହେଇଥିବା ବେଲେ ରେଡିଓଟେ ଘିନବା। ତୁମର ଗାଁର ଗନ୍ତିଆ ଘରେ ଗୁଟେ ଘିନିଥିଲେ କାଁ ଯେ? ହଁ, ଆମର୍ ଗାଁର ପାଖର ଆଜ୍ଞା। ହଏ। ଆମର୍ ଗାଁର ପାଖର ଗୁଟେ ମହାଜନଟେ ରେଡିଓଟେ ଘିନି ଆନଛନ୍ ପହେଲା। ହଁ। ଏଡ଼କିଟେ କମ୍ପାସ ବାଗିର ଦିଶୁଛେ, ଇଟା ପରେ କଥା କହେସି ରେ ବୋଇଲେ। ଓ ଆନଲା, ଚଲେଇ ନେଲା, ଟିଚ୍ କଲା, ଚଲାଲା ବେଲକେ କାଣା ବଏଲା? ଆକାଶବାଣୀ ସମ୍ବଲପୁର, ଶୁଣନ୍ତୁ ପାଲା, ପରିବେଷଣ କରିବେ ନେଗି ମୁଣ୍ଡା ଏବଂ ସାଥୀମାନେ। ପାଲା ଏକଲା ନାଇଁ ଶୁନେ ବଏଲା ଆଜ୍ଞା। ପାଲା ଗୁଟେ ଏକଲା ଶୁନବାର ବିଜନେସ ନୁହେ। ପାଞ୍ଚ ସାତ ଲୋକ ଡାକି ଆନଲା, ପରାଯାକେ ଡାକି ଆନଲା, ପଟି ପୁଟା ପାରି ନେଲା, ଲାଲ ଚାହା ବି ବନେଇ କରି ଦେଇ ନେଲା। ଏଥର ଚଲା, ଅଧା ଘଣ୍ଟା ହେଇଗଲା ଆଜ୍ଞା। ଅଧା ଘଣ୍ଟା ପରେ ତେହେର ଚଲା ବଏଲେ କି, ଆକାଶବାଣୀ ସମ୍ବଲପୁର, ବର୍ତ୍ତମାନ ଶେଷ ହେଲା ପାଲା ବଏଲା। ଅଧା ଘଣ୍ଟା ଯାକ ପାଲା ଦଉଥିବା କେଁ? ହେତେ ବେଲ ଯାକ ଥିବା କେଁ? ବଏଲେ ଏନ୍ତା ଜମାନାର ହେତକି ବେଲକେ। ଇହାଦେ ମୋବାଇଲ ଥି ହଜାର ହଜାର ଗାନା, ଲାଖ ଲାଖ ଗାନା, କିନ୍ତୁ ମୋର୍ ସାଙ୍ଗର ଯେନ୍ ମାନେ ଅଛ ସୋର କରବ। ସେଟା ଫେର୍ ସଜେଇ ନେଲା କେଁ ଯେ ରେଡିଓ କେ ଘେ? ହଁ, ସେ ରେଡିଓ ଫେର୍ କେନ୍ତା କଲା ଜାନଛନ୍? ହଁ। 6 ମାସ ବନ୍ଦ କରିଦେଲା, କିଛି ନାଇଁ ଦେବାର ବୋଲିକିରି। ହଁ। 6 ମାସ ପରେ ଫେର୍ ଚଲାଲା ବେଲକେ ଆଉ ନାଇଁ ଚଲଲା। ହଁ। ଫେର୍ ମେକାନିକ ନିକେ ସଜେଇ ଗଲା। ହଁ। ମେକାନିକ ନିକେ ସଜେଇ ଗଲା, ମେକାନିକ ଖୁଲଲା ବେଲକେ ମୂଷାଟେ ସେରକେଟେ ଯାଇଛେ, ମରି ଯାଇଛେ ଭିତରେ। ହଁ। ବଏଲେ କାଁ ବଏଲା? ହେ ହୋ ଆଜ୍ଞା, ଦେଖ ତ ମୂଷାଟେ ମରି ଯାଇଛେ ହୋ। କାଣା ଗୁଟେ ମରି ଯାଇଛେ, ଦେଖ ତ ବଏଲେ। ଓହୋ, ହେଦିନେ ଇ ମରିଗଲା ଯେ ପାଲା ନାଇଁ ଦେଲା ହୋ। ଇ ତାର ମାନେ ଗଉଥିଲା ବଏଲା। ବଏଲା, ଇ ଗଉଥିଲା ସେଟା ପାଲା ବଏଲା। ବଏଲେ ଇ ସମୟର କଥା ଆଜ୍ଞା। ହଁ। ଇ ସମୟର କଥା ବେଲକେ, ହଁ, ହେତକି ବେଲକେ ଗାନା ମାନେ ଶୁନବାର କେ ନାଇଁ ମିଲୁଥେ, ଯେନ୍ତା ଅନୁରୋଧ କଲେ ଗାନା ଗୁଡ଼ା ଦିଏ। କେନ୍ତା ଗାନା? 7 ଦିନେ ଯଦି ଚିଠିଟେ ଲେଖବ ସମ୍ବଲପୁର କେ, ଫୋନ ନାଇଁ ଥେଇ, କିଛି ନାଇଁ ଥେଇ, ବଏଲେ ଅନୁରୋଧ କାର୍ଯ୍ୟକ୍ରମ ବୋଲି ଦିଏ। ଆକାଶବାଣୀ ସମ୍ବଲପୁର, ବର୍ତ୍ତମାନ ଶୁଣନ୍ତୁ ଓଡ଼ିଆ କଥାଚିତ୍ରର ଗୀତ, କଥାଚିତ୍ର ଚକା ଭଉଁରୀ। ଅନୁରୋଧ ଆପଣଙ୍କର ବରପାଲିରୁ ସୁବଲ ସାହୁ, ପ୍ରସନ୍ନ ଆଚାର୍ଯ୍ୟ ଏବଂ ରୀତା ସାହୁ। ବରଗଡ଼ରୁ ଦେବେଶ ଆଚାର୍ଯ୍ୟ, ଆନନ୍ଦ ଆଚାର୍ଯ୍ୟ, ବିମ୍ବାଧର କୁଅଁର ଏବଂ ତାଙ୍କ ବାପା ମା। ଏନ୍ତା ବୋଲି ଅନୁରୋଧ ଦଉଥିଲା। ବଏଲେ ଅନୁରୋଧ ଥି କେନ୍ତା ବଢ଼ିଆ ଗାନା ଦିଏ ଦେଖୁନ୍ ଆଜ୍ଞା। କେନ୍ତା ଦିଏ? ମୁଇଁ ଗୁଟେ ଯୁଡ଼େ ଗାନା ଗେଇ ନେମି। ସାଥୀ ରେ, ସାଥୀ ରେ, ଯାଏ ଦିନ ରହେ ଚିହ୍ନ। ସ୍ମୃତି ଏକ ରୂପା ଜହ୍ନ, ସ୍ମୃତି ଏକ ରୂପା ଜହ୍ନ, ଘର ତାର ନୁହେଁ ସୁନୀଳ ଆକାଶ, ଘର ତାର ଏଇ ଆମ ମନ। ସ୍ମୃତି ଏକ ରୂପା ଜହ୍ନ, ସ୍ମୃତି ଏକ ରୂପା ଜହ୍ନ। ଏନ୍ତା ଗାନା ଦଉଥିଲା। ହଁ। ଗାନା ତ ବନିହାନ ଦଉଥିଲା ଯେ ମୁଇଁ ଗାଇବାର ଲାଗି ସମୟ ନାଇନ। ହଁ। ମୁଇଁ ଆଗକେ ଯାଉଛେଁ। ହଁ। ବଏଲେ ଇ ସମୟ କେ ଶୁନବାର କେ ନାଇଁ ମିଲୁଥେଇ। ହଁ। ସମ୍ବଲପୁରୀ ଗାନା ଯେନ୍ଟା, ରସବତୀ ବିଲାସ, ଧନ କାଏଁ କଟ କଟ, କୁମୁନା ଭିତରେ ଅଛେ ଗଖା ଧମନା, ସେ ଗାନା ଗୁଟେ ତ ବାହାରିଛେ କାଣା ଆଜ୍ଞା ଜାନିଛନ୍? ୟାସ୍କା ଗାବା। ୟାସ୍କା ଗାବା। ଆନ୍ନା ମେଲେ। ୟାସ୍କା ଗାବା। ସେ ଗଉଛେ କି ଝୁରି ପଟି ଆଇଛେ ସୋର୍ ନାଇଁ ପାଉ। ବଏଲେ ଏନ୍ତା ଗାନା ବି ବାହାରିଥିଲା। ସେ ଗୁଟେ ଗାନାଟେ ଅଛେ ଯେ ଗେଇଛେ ଭାଇରାଲ ନାଇଁ ହେବାର, କିନ୍ତୁ କୀର୍ତ୍ତନ ଥି ଗେଇ ନଉଛନ୍ ଯେ ବେଶୀ ଭାଇରାଲ ହଉଛେ ସେଟା। କେନ୍ଟା? କେନ୍ଟା? ବଂଶୀ ବାଲେ କହ୍ନେଇଆ ମୋରେ, ବଂଶୀ ବାଲେ କହ୍ନେଇଆ ମୋରେ, ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରେଇ ଦେ। କୀର୍ତ୍ତନ ଥି କେନ୍ତା ଗଉଛନ୍ ଆଜ୍ଞା, କୀର୍ତ୍ତନ ବାଲେ, ମଇଲା କୀର୍ତ୍ତନ ମାନେ? କେନ୍ତା? ବଂଶୀ ବାଲେ କହ୍ନେଇଆ ମୋରେ, ରାଧା ସାଙ୍ଗେ ମୋର୍ ମୁଲାକାତ। ମୁଲାକାତ କରେଇ ଦେ। 7 ବରଷ, 100 ବରଷ ତପସ୍ୟା କଲେ ରାଧା କୃଷ୍ଣକେ ଦେଖି ପାରବେ। ହଁ। କିନ୍ତୁ ଇମାନେ କାଣା କରୁଛନ୍? ରାଧା ସାଙ୍ଗେ ମୋର୍ ମୁଲାକାତ କରେଇ ଦେ ବୋଲଛନ୍। କୃଷ୍ଣ କେନ୍ ଭାଷା ବୁଝି ପାରବା ହେଟା? ଭୁତିଆର ରଖଲା। ବୋଇଲେ ଏନ୍ତା କାନା ବି ବାହାରିଛେ, ହଁ। ହେତ୍କି ବେଲକେ ହେନ୍ତା କି ନା ବାହାରିଥାଇ। ବୋଇଲେ ଆମର୍ ଭାଷାର, ଆମର୍ ମାଟିର, ଆମର୍ ସମ୍ବଲପୁରୀର ଭାଷା। ରଙ୍ଗବତୀ, ରଙ୍ଗବତୀ କନକଲତା। କନକଲତା ହସି ପଦେ କହଲ କଥା ହେତ୍କି ବେଲକେ ବିଶ୍ୱ ପ୍ରସିଦ୍ଧ ଥିଲା। ଆଉ ୱାର୍ଲଡ ରେକର୍ଡ।